କେନ୍ତା, ଇନୁ ଡେଗେଇବି କେଁ? ଡେଗା, ଡେଗା, ପଡ଼ି ଯାଉଛେ ମୋବାଇଲ। ଏ ହେ। ଦେଖିନା ଟିକେ, ଆରେ ବାପରେ, ବାପରେ। So welcome back to the channel, guys. I hope କି ସମସ୍ତେ ଭଲରେ ଅଛ, ଖୁସିରେ ଅଛ। ଯଦି ଅଛ ତ ଭଲ କଥା, ଯଦି ନାଇଁ ନା ତ ହେଇଯିବ ୟାର, ଲାଇଫ ହେ। ତ ଆମର ପିଲାମାନକେ ପାରି ନାଇଁ ହେଲା ୟାର, ଆମମାନେ ଆଇଛୁ ଆଜି ଭୁଜି କରବା ଲାଗି। ଲାଷ୍ଟ ଥର ଆମେ ଭୁଜି ଗଲେ କେନ୍ ରେଷ୍ଟୁରାଣ୍ଟ ନେ ଖୁଏଇଥିଲେ, ଲାଗିଥିଲା। ଏ ଭାଇ ଗୋଟେ ଆଇଛନ୍, ଦେଖ। ଆମର ବେମରିଆନ, ବେମରିଆନ ହେଇଗଲେ ନା ଏଟା। ଚନ୍ଦନ ଭାଇ ଆଇଛେ, ହେଲା, ଇନର ଖରା ସହି ନାଇଁ ପାରବାର। ବଟ୍ ତାକେ ଭୁଜି ନାଇଁ ଆନିଛୁ ଆମେ। ତ ଇ ଜାଗା ଏନ୍ତା ଥିଲା ୟାର, ରାବନ୍ଦର ପାଖେ ଏକା। ଇନେ ଗାଡ଼ି ମାନେ ପାର୍କ କରିଦଉଛୁ, ହେ ଆଗକେ ଯିମା। ତ ଆଜି ବହୁତ ଦିନ ପରେ ଆମେ ଗୋଟେ ମାନେ ଖାଇବାର ଭ୍ଲଗ୍, ଗୋଟେ ଚିକେନ ଫିଷ୍ଟ ଭ୍ଲଗ୍ ଗୋଟେ ଆସୁଛେ। ତ ଆପଣମାନେ ଜୁଡ଼ିକିନା ରୁହନ୍ ଆର୍ ଦେଖନ୍, ଏନ୍ଜୟ କରନ୍। ଚલો। ସିଆଡ଼େ କେନ୍ ଆଡ଼େ ଗୋଟେ ସିଲେକ୍ଟ କରଛନ୍ ୟାର। ଖରା ତ ଡେଡଲି ଅଛେ ବାବୁ, ମାନ। ମତେ କାଁ କର୍ମା, ଆମର୍ ଜୋସ୍ କେ ଖରା ରଖି ନାଇଁ ପାରଲା। ତ ବଢ଼ିଆ ଜାଗା ଅଛେ ୟାର, ହେଲା। ହେ ଲଗେ ସେମାନେ ସିଲେକ୍ଟ କରିଛନ୍। ମୁଁ ପଡ଼ି ଯିବାର ଉପରେ ଥିଲା, ବାବା, ବାବା। କେନ୍ତା, ଇନୁ ଡେଗେଇବି କେଁ? ଓ ରାସ୍ତା, ଓ ସରି, ରାସ୍ତା ଅଛେ। ତ ଇନେ ବି ରାନ୍ଧବାର୍ ଲାଗି ଏନ୍ତା ଜାଗା ମାନେ ଅଛେ ୟାର। ଇଆଡ଼ୁ ଏନ୍ତା ଆଇଲେ ଦେଖିପାରବେ। ବାପରେ, ଖରା ତ ଏକ ନମ୍ବର ଅଛେ। ଆର୍ ଭିଉ ତ ୟାର, ଇନୁ କାଣା ଆସୁଛେ। କାଁ ଏନ୍ତା ଗୁଲଗୁଲା ହଉଛ? ଦେଖ, ନିଅ, ଦିଅ, ଦିଅ, ନିଅ। ତ ଚଲ। ଡେଗା, ଡେଗା, ପଡ଼ି ଯାଉଛେ ମୋବାଇଲ। ଏ ହେ, ମୋବାଇଲଟା ରହିଗଲା ରେ। ପଡ଼ି ଯାଇଥି ତାହେଲେ ମୋର କମ୍ପିଟିସନ୍ ଗୋଟେ କମ୍ ହେଇଯାଇଥା। ଇଦି, ଦି, ଦି। ଭାଇ, ଭାଇ, ନାଇଁ ପଡ଼ ଭାଇ। ତମେ ପଡ଼ିଗଲେ କେନ୍ତା ହେବା ଭାଇ? ଏଇ, ଏଇ, ମରବାର କଥା ନାଇଁ କହୁ, ତୁଇ ବଞ୍ଚି ଥିବାର ତକ୍ ମୁଇଁ ଚାହୁଁଛେ ତୁଇ ମତେ ଦେଖ ଉଠବାରଟା। ମରବୁ ନାଇଁ। ତ ବସ୍, ଇ ଜାଗାକେ ମାନେ ସିଲେକ୍ଟ କରିଛୁଁ, ବଟ୍ ରୋଷେଇ ବାଲା ଦେଖମୁ ୟାର, କାରଣ ଇନେ ବହୁତ ଗୁଡ଼ା ପତର ମାନେ ଅଛେ ନା, ତ ନିଆଁ ଧରି ପାରେ। So we have to be very careful. ଚାଲ, ଚାଲ, ଚାଲ। କାଁ ଯେ ଏତେ ଖଲବଲି ଅଛେ ବୋଲେ ଇ ଜାଗାଟା ଆମେ ଚେଞ୍ଜ କରିଦେମୁ, ସେ ଇନକେ ଏକା ଯିମୁ ୟାର, ଇନେ ନିଆଁ ଜଲେଇବାଟା ଟିକେ ରିସ୍କି ଅଛେ। ସବେ ଗଲେ ନା, ଇ କଳାହାଣ୍ଡିଆ ନିଖିଲ ଦେଖ ତ ଇଆଡ଼ୁ ହେଇକିନା ଯାଉଛି। ତ ହେଥିଲାଗି ଲୋକ୍ ତାର୍ ଉପରେ ରାଗ ହଉଛନ୍। ମୁଇଁ ଇଟା ଗୋଟେ ବେଟବାର ଅଛି। ଚନ୍ଦନ ଭାଇ, ଆସ। ତାର୍ ଗରମ ନୁ ତାର୍ ପୁରା ବ୍ୟାଣ୍ଡ ବାଜି ଯାଉଛି ଏନେ। ଆରେ ବାପରେ। ଦେଖିନା ଟିକେ। ଆରେ ବାପରେ, ବାପରେ। ତ ମୁଇଁ କେନ୍ ଆଡ଼ୁ ଆଇଥିଲି? ଇଆଡ଼ୁ ହିଁ ଆଇଥିଲି। ବ୍ୟାଣ୍ଡ ବାଜି ଯାଉଛି ୟାର, ଖରା ତାର୍ ଉପରକେ ଏତ୍କି କାମ। ହାୟ, କାଣା କର୍ମା, ଥଣ୍ଡା ପାଣି ଲାଗି ଏଟା ଟିକେ କରବାକେ ପଡ଼୍ସି। ବାଃ, ସବୁ ଜୋସ୍ ବାହାରି ଯାଉଛି ଏବେ। ବଟ୍ ଚଲବା, ମୋର୍ ଭାଇ ଲାଗି ଏକା ଭୁଜି ହଉଛେ, ସବେ ଆଇଛନ୍, ଭୁଜି ଗୁଟେ କରୁଛୁ। ତାର ଲାଇକ୍, ସେୟାର, ସବସ୍କ୍ରାଇବ୍। ତାର ଆସବାର ଖୁସି ନେ ତ କର୍ମା। ଭାଇ ବହୁତ ଖୁସି ହେଇଗଲା, ଏଇଟା ଟିକେ ଧର, ମିଶିକି ଉଠେଇବା, ବେଶୀ ଖୁସି ହେଇଗଲା। ହଁ, ହାୟ, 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 ଏବେ ଟିକେ ହାଲକା ହାଲକା ଲାଗଲା। ଉପରକୁ ଟେକ, ଉପରକୁ ଟେକ, ବାସ୍, ବାସ୍, ବାସ୍। ତ ଚୁଲି ଫୁଲି ହେନ୍ ତେନ୍ ସବୁର ଆୟୋଜନ କର୍ମା, ଚାଲ। ପିଆଜ ତ ନାଇଁ ଆନି। ତ ୟାର ବଢ଼ିଆ ଜିନିଷ କାଣା ନା, ଆମେ ହେ ଜାଗା ଛାଡ଼ିକିନା ଏବେ ଆଇଲୁ, ଇନେ ସେଟଅପ୍ କରୁଛୁ, ହେଲା। ଆର୍ ଆମର ଆପଣଙ୍କର କଳାହାଣ୍ଡିଆ ନିଖିଲ ପିଆଜ ଆନବାଟା ପାସରି ଗଲେ ଏଇ ଟାଇମ୍ ନେ। ଜଲଦି ଯା ଆନ। ତ ସେ ପିଆଜ ଆନବେ, ମୁଇଁ ଚିକେନ କରବି ୟାର। ମୁକେଶ ଦା, ଏମାନେ ସବୁ ମିଶିକିନା ଭାତ ଆରୁ ପିଆଜ ଥିଲେ ତ। ସେ ଆନବା ନା ଏବେ, ଏଟା କର୍ମା। କାଁ କର୍ମା ଆର୍? ମୁଇଁ କହିଲେ କାହାର ଉପରେ ଭରସା କରୁଛ? ଆଙ୍କର ଉପରେ। କାଁ କରବ ଭରସା, ନିଜର ଲୋକ ହିଁ ଭାଙ୍ଗସି ପରେ। ହଁ। ଏତ୍କି ମରିଚ୍ ଖାଇବେ ଇମାନେ। ଏତ୍କି ମରିଚ୍ ଖାଇବେ, କାଲ୍ ସକାଲ ଜଣା ପଡ଼ବା। ହେଲା, କିଏ କେନ୍କେ ଯାଉଛେ କାଳରେ, ହେଲା। ସେମାନେ ସବୁ ସେଆଡ଼େ ଗାଧେଇ ଯାଇଛନ୍, ହେଲା। ତ ଗାଧେଇ ଯାଇଛନ୍ ତ ଆମେ ତ ଇନେ କାମ କରୁଛୁଁ। ସିପ୍ ନେବେ, ଆପଣମାନକେ ଦେଖେଇଦେବେ କାଣା କରୁଛନ୍ ହେ ବିଛୁଆତି ମାନେ। ବାକି ଆମେ ଏଇଟା ଟିକେ କରସୁଁ। ତ ମ୍ୟାରିନେଟେଡ୍ ଚିକେନ୍ ପକେଇଲୁ ନା, ଆର୍ ଟିକେ ଟାଇମ୍ ଲାଗ୍ବା, ହେଇଯିବା। ୟାର, ଚିକେନ୍ ତ ମାନେ ଏକ ନମ୍ବର ଦିଶୁଛେ, ହେଲା। ଖାଲି ଟେଷ୍ଟ କେନ୍ତା ଲାଗ୍ବା କେନ୍ତା ନାଇଁ, ମୁଇଁ ତାର୍ ଲାଗି ଏକ୍ସାଇଟେଡ୍ ଅଛେଁ। ଜବରଦସ୍ତ। ତାର୍ ଜୁସ୍ ନେଇ ହେଟା ନିଜେ ନିଜେ ହଉଛେ। ହିସାରୁ ଦେଖମା କେନ୍ତା ଲାଗୁଛେ କେନ୍ତା ନାଇଁ। ତ ୟାର, ଟାଇମ୍ ଆସିକିନା ହେଲା ନା 3 ପାଖାପାଖି ହେଲା। ଆରୁ ହିଆଡ଼େ ମୁକେଶ ଦା ସାଲାଡ୍ ଲାଗି ପ୍ରିପାରେସନ୍ କରୁଛନ୍। ଇମାନେ ତ ଗାଧା ଗୁଧି କରିକିନା ଆଇଲେ। ତ ଇଆଡ଼େ ନିଖିଲ ଇମାନେ ସବୁ ଇଆଡ଼େ ସେ ଗାଜର ଖାଉଛେ। ବାକି ଅଭିଜିତ ଆରୁ ଶିବ ଯାଇଛନ୍ ହିଆଡ଼କେ। ଓଃ, ପାଣି ସାଉଣ୍ଡ କେତେ ବଢ଼ିଆ ଲାଗୁଛେ। ଦେଖ, ଇଆଡ଼ୁ ଭିଉ ଏନ୍ତା ଅଛେ ୟାର। ପୁରା ମସ୍ତ ଭିଉ ଗୁଟେ ମିଲୁଛେ ୟାର, ହେଲା। ବହୁତ ବଢ଼ିଆ ଲାଗୁଛେ। ମୁହଁ ମୁହାଁ ଟିକେ ଧୁଇମା, କାରଣ ଚେହେରାକେ ନାଇଁ ଯିବା ଆର୍ ବାଲ୍କେ ନାଇଁ ଯିବା, ବୁଆ ଖରାପ ହେଇକିନା ଅଛେ। I no, I no, ହେଲା। So, ୟା, କାଁ କର୍ମା ଆରୁ? Oh my God! ଯାହା ବି କୁହ, କଷ୍ଟ ଜୋର କଷ୍ଟ ରାନ୍ଧବାର ଲାଗି। ହଁ, କଷ୍ଟ କଲା ପରେ ମାତ୍ର ଭଲ୍ ଲାଗ୍ସି ୟାର। ଆର୍ ପାଣି ପୁରା ମାନେ ବେଶୀ ଗରମ ନାଇଁ ନା, ବେଶୀ ଥଣ୍ଡା ନାଇଁ ନା, ହାଏ ଲାଗୁଛେ ପୁରା। ଓହୋ, ମୁହଁ ମୁହାଁ ଧୁଆ ଧୁଇ ହେଇଗଲା ୟାର। ଯୋଉ ବାମା ଟିକେ ଚିକେନ୍ ମୁଇଁ ଦେଖେଇବି ଆପଣମାନକେ କେନ୍ତା ମାନେ ଦିଶୁଛେ। ଦିଶୁଛେ ତ ଏକ ନମ୍ବର, ଖାଇକିନା ଜଣା ପଡ଼ବା ଯେ କେନ୍ତା ଲାଗୁଛେ କେନ୍ତା ନାଇଁ। କାଁ ବୋଲୁଛ, ତମକେ କାଣା ଏକ୍ସପେକ୍ଟେସନ୍ ଅଛେ ଚିକେନ୍ କେନ୍ତା ରହିଛେ ଆଉ କାଣା? ଭଲ୍ ତ ଲାଗୁଛେ, ସବୁବେଲେ ଭଲ୍ ଏକା। ନାଇଁ, ହେଟା ହିଁ ପ୍ରୋବ୍ଲେମ୍, ସବୁବେଲେ ସମାନ ନାଇଁ ଥାଏ। That is the problem, but no worries, ଚଲୋ। ତ ୟାର, ଚିକେନ୍ ତ ସରଲା ନା, ସେମାନେ ହେନେ ଇଟା ବନଉଛନ୍, ପାମ୍ପଡ଼ ବନେଇବେ, ସିଆଡ଼େ ସାଲାଡ୍ କାମ ବି ଅଛେ, ସରଲେ ସରଲା, ଆପଣମାନେ ଚିକେନ୍ ଦେଖେସି। ଓହୋ। ଭାଇ। ଭାଇ ୟାର। ହେଇଛେ ଗୋଟେ ପ୍ରକାର। ପାପଡ଼ ହେଇଛେ କି ନାଇଁ, ପିଲାମାନେ ଆଟାକ୍ କରି ବସଲେ ନା ଦେଖ। ଆମର ପିଲାମାନେ ତ ଇଆଡ଼େ ଫେର୍ ସାଲାଡ୍ ଅଲମୋଷ୍ଟ କମ୍ପ୍ଲିଟ୍, ଖାଲି ଦହି ପକେଇଦେଲେ ଗଲା। ଦିଅ, ଏଇଥିରେ ଦିଅ। ଫାଇନାଲି ୟାର ବସଲି ମୁଇଁ ଖାଇବାର୍ ଲାଗି। ଆରୁ ଦେଖିପାରବ ଏନେ ଚିପ୍ସ, ଭାତ, ଚିକେନ୍, ଇଏ ସେ। ତ ଟେଷ୍ଟ କର୍ମା ଚିକେନ୍ କେନ୍ତା ଲାଗୁଛେ ଆକ୍ଚୁଆଲି। ହେଲା। ଓ ଭାଇ, ପୁରା ଟେଷ୍ଟ ଆସୁଛେ ମାଟିରଟା। ଆଜି ହାଣ୍ଡିର ଚିକେନ୍ ଏକ ନମ୍ବର ଲାଗଲା। 4:30 ବାଜବାକେ ଆଇଲା ନା ୟାର, ଖାନା ପିନା ସରଲା, ଟାୟାର୍ଡ ବହୁତ ଲାଗୁଛେ, ମାତ୍ର ମଜା ବହୁତ ଲାଗଲା ୟାର, ହେଲା। ଖରା ନେ କଲୁ, ନୋ ଡାଉଟ୍, ଗରମ ନେ ପୁରା ପୁଡ଼ି ପୁଡ଼ା କିନା କଲୁ, ମାତ୍ର ବଢ଼ିଆ ଲାଗଲା, ଟେଷ୍ଟ ବହୁତ ଭଲ ଲାଗିଥିଲା, ହେଲା। ଇ ବାବୁ ଏବେ ତକ୍ ଶୁଇଛେ ଶଲା, ଉଠବାର ନାଇଁ। ଏଇଟା ମାନେ ସବୁ ସଫା କର୍ମା, ବାସନ ମାଜୁଛନ୍ ସେମାନେ। ବସ୍, ଏବେ ଏଇଟା ସଫାସଫି କଲା ପରେ ଆମେ ଇନୁ ବାହାରି ଯିମୁ ୟାର। ସୋ I Hope କି ଆଜିର ଭିଡ଼ିଓ ଆପଣମାନକେ ଭଲ ଲାଗିଥିବା, ଟିକେ ଫନି, ଟିକେ ଏଣ୍ଟରଟେନିଂ ଲାଗି ହିଁ ଥିବା ୟାର। ଯଦି ଲାଗଲା ତ ଲାଇକ୍ ଗୋଟେ କରନ୍, କମେଣ୍ଟସରେ ଜଣାଉନ୍ କେନ୍ତା ଲାଗଲା କେନ୍ତା ନାଇଁ, ଆଉ ସେୟାର କରନ୍ ନିଜର ସାଙ୍ଗମାନଙ୍କର ସାଙ୍ଗେ। As I say always, tata, bye bye, Jay Hind.